ହ୍ୟାଲୋ ସାଙ୍ଗମାନେ, welcome to my new vlog। ତ ଆଜିର ଭିଡ଼ିଓରେ ବତାମି ସମ୍ବଲପୁରୀ ଯେନ୍ ଶାଢ଼ୀ ଥିସି, ସେ ସମ୍ବଲପୁରୀ ଶାଢ଼ୀ ବୁନବାର୍ ଲାଗି କେତେ ଟାଇମ୍ ଲାଗ୍ସି, ତମକୁ ଲାଇଭ୍ ପ୍ରୁଫ୍ ଆଜକା ଗୁଟେ ଖଣ୍ଡେ ବୁନିକରି ଦେଖାମି। ଆଜି ଯେନ୍ ଶାଢ଼ୀ ବୁନବେ ଭାଇନା, ହେଟା ମାର୍କେଟ ଆମେ ବିକଲେ ଭାଇନା 3200ରୁ 3500 ଟଙ୍କା ବିକସୁଁ। ତ ଭାଇନା, ଗୁଟେ ଶାଢ଼ୀ ବୁନଲେ କେତେ ଟାଇମ୍ ଲାଗ୍ସି, କାଣା ଲାଗ୍ସି, ସବୁ ତମକୁ ବତାମି। ଆଉ ଦେଖ ଭାଇନା, ଗୁଟେ ଶାଢ଼ୀ ଯଦି ବୁନଲେ ଭାଇନା 2000 ଟଙ୍କା ଆମକୁ ଇନକମ୍ ହେସି, 1800ରୁ 2000 ଟଙ୍କା ଇନକମ୍ ହେସି। ତ ମାର୍କେଟ ଆମେ 3200ରୁ 3500 ଟଙ୍କା ଆମେ ସେଲ୍ କରସୁଁ। ତ ଲାଭ ତ ଭାଇ ମାନେ ଆମକୁ ମିଲସି, 1800ରୁ 2000 ଟଙ୍କା ମିଲସି। ତ କେତେ ଟାଇମ୍ ଲାଗ୍ବା, କାଣା କରବା ପଡ଼ବା, କେତେ ମେହନତ ଲାଗ୍ବା, ସବୁ ଇ ଭିଡ଼ିଓରେ ଦେଖବାର୍ ମିଲବା। ତ ଭିଡ଼ିଓ ଲାଷ୍ଟ ଦେଖ। ଆର୍ ଏବେ ତ ଯଦି ମୋର୍ ଭିଡ଼ିଓକେ ଲାଇକ୍ ନି କର, ଭିଡ଼ିଓକେ ଲାଇକ୍ କରିଦିଅ, ଚ୍ୟାନେଲ୍କେ ବି ଯଦି ସବସ୍କ୍ରାଇବ୍ ନି କର, ଚ୍ୟାନେଲ୍କେ ବି ସବସ୍କ୍ରାଇବ୍ କରିନିଅ। ତ ଚାଲ, ଆଜି ଭିଡ଼ିଓ ଶୁରୁ କର୍ମା। ଦେଖି ପାରୁଥିବ ଭାଇମାନେ, ଯେନ୍ କପଟାଟା ଆମର କଟା ହେଇଛେ, ତ ଇନ ଆମେ ସିକି ହାତ ଲଗାମା। ସିକି ଲଗେଇ ସାରିଲା ପରେ ଷ୍ଟାର୍ଟିଂ କର୍ମା ଭିଡ଼ିଓଟା। ଓକେ, ତ ଭାଇମାନେ, ପହଲା ସିକିଟା ଲଗେଇ ଦଉଁ। ଯେନ୍ ଉପର ତଲ କରି ଆମେ ସିକିଟା ଏନ୍ତା ଲଗେଇ ନେମା, ପୁରା ଲାଷ୍ଟ ତକ୍ ଏନ୍ତା ଲଗେଇ ସାରବ। ଲଗେଇ ସାରିଲା ପରେ ତମକୁ ଟାଇମ୍ ପୁରା ଦେଖାମି, କେତେ ଟାଇମ୍ରୁ କେତେ ଟାଇମ୍ ଲାଗ୍ବା ଗୁଟେ ଖଣ୍ଡ କପଟା କାଟବାର୍ ଲାଗି, ପୁରା ଲାଇଭ୍ ପ୍ରୁଫ୍ ତମକୁ ଦେଖାମି। ତ ସିକି ଏନ୍ତା ଲଗେଇ ନେବ, ଲଗେଇ ସାରିଲା ପରେ ଥୁରେ ଲଗାବ, ଆଉ ତାକେ ଟାଇଟ୍ କରିନେବ, ବେରହା ଦେଇକରି ନା ଆମେ ଟାଇଟ୍ କରିନେମା। ଓକେ, ତ ଭାଇମାନେ, ତ ପହଲା ଭାଇମାନେ ମୋବାଇଲ୍ ବାହାର କରିଦେ, ମୋବାଇଲ୍ ବାହାର କରି ପହଲା ତମକୁ ଟାଇମ୍ ଦେଖି ପାରୁଥିବ, 8 ବାଜିକରି 51 ମିନିଟ୍ ହେଇଛେ। ତ ପୁରା ସେଟିଂକେ ଯାଉଛେଁ। ସେଟିଂ ଗଲା ପରେ ଭାଇ ଭିତରେ ଯେ ତମେ ଭାବୁଥିବ କି ଇଟା ମିଷ୍ଟେକ୍ ଏନ୍ତା ଉପରେ ଯେ ଟାଇମ୍ ଫେଲର୍ କରାହେଇଥିବା ବି ଭାବୁଥିବ, ତ ପୁରା ଟାଇମ୍ ପୁରା ଦେଇକରି ଦେଖି ଦଉଛେଁ। ତ ଟାଇମ୍ ସର୍ଚ୍ଚ କରନି, ସର୍ଚ୍ଚ କଲା ପରେ ଭାଇ ଦେଖିପାର ଅଟୋରେ ସେଟ୍ରେ ଅଛେ, ଦେଖିପାରୁଥିବ ଭାଇମାନେ। ତ ଡେଟ୍ ଟାଇମ୍କେ ଆମେ କ୍ଲିକ୍ କଲେ ଭାଇମାନେ କିଛି ଅପସନ୍ ନି ବାହାରବା, ଦେଖିପାରୁଥିବ ଅଟୋ ସିଲେକ୍ଟରେ ଅଛେ। ତ ଉପରେ ନୋଟିଫିକେସନ୍ ତମକୁ ପହଲା ଦେଖେଇ ଦଉଛେଁ, ଦେଖିପାରୁଥିବ 8 ବାଜିକରି 51 ମିନିଟ୍ ହେଇଛେ, ଆର୍ ଡେଟ୍ ବି ଦେଖିପାରୁଥିବ 1 ତାରିଖ ହେଇଛେ, 1 ସେପ୍ଟେମ୍ବର, ଆଉ ରବିବାର ଦିନ ହେଇଛେ। ତ ଭାଇମାନେ, ବାହାର ଲୁକ୍ ବି ଦେଖିପାରୁଥିବ କେତେ ଭଲ୍ ଅଛେ। ତ ବାଦଲ ପାଗ କରିଛେ, ବହୁତ ବଢ଼ିଆ ଲାଗୁଛେ। ତ ବୁନବାଲା ବି ଆଜି ଭଲ୍ ଲାଗ୍ବା। ଓକେ, ତ ଭାଇମାନେ, ଫାଇନାଲି ଦେଖ, ଲାଲ କଣା ନେଇକରି ଆମେ ଏହା ବୁନବା ଷ୍ଟାର୍ଟ କର୍ମା। ପହଲା ଆମେ ବ୍ଲାଉଜ୍ ପିସ୍ଟା ବୁନି ନେମା। କଣା କେନ୍ତା ହାତେ ଧରବା, ନରି ଏନ୍ତା ଲଗେଇ ନେବ, ଆଉ ଏନ୍ତା ସୂତା ଟୁଣେ ଘିଚି ନେବ। ତ ଘିଚି ସାରିଲା ପରେ ଭାଇମାନେ ନରିକେ ଆମେ ଲଗେଇ ନେମା। ନରି ଲଗେଇ ସାରିଲା ପରେ ବୁନବା ଷ୍ଟାର୍ଟ କର୍ମା, ଦେଖିପାରୁଥିବ। ତ ଏଇନ ପହଲା ଆମେ ବ୍ଲାଉଜ୍ ପିସ୍ ବୁନମା। ବ୍ଲାଉଜ୍ ପିସ୍ ବୁନବାର ନିହେଲେ ବି ଆମକୁ ଅଧା ଘଣ୍ଟାରୁ ଘଣ୍ଟେ ତକ୍ ଲାଗିଯିବା। ତ ଭାଇ, ବ୍ଲାଉଜ୍ ପିସ୍ ଯେନ୍ ବୁନସନ୍ ତ ଜାନିଥିବ କେତେ ଲମ୍ବା ରହେସି ବ୍ଲାଉଜ୍ ପିସ୍। ତ ଏନ୍ତା ଯଦି ଦେଖାମି ଭିଡ଼ିଓଟା ବହୁତ ଲମ୍ବା ହେଇଯିବା, ହେଥିଲାଗି ମୁଇଁ ଭିଡ଼ିଓକେ ମୁଇଁ ସ୍ପିଡ୍ କରିଦଉଛେଁ, ଓକେ। ଓକେ, ତ ଭାଇମାନେ, ଦେଖିପାରୁଥିବ ମାନେ ପାଖକେ ପଲେଇ ଆସଲାନ ଯେନ୍ ହ୍ୱାଇଟ୍ କଲର୍ ଆମର ତାକ୍ ଯେନ୍ ଦେଖିପାରୁଥିବ ସୂତା, ତ ପଲେଇ ଆସୁଛେ ନା, ପୁରା ବ୍ଲାଉଜ୍ ପିସ୍ କମ୍ପ୍ଲିଟ୍ ହେଇଯିବା ବୁନବାର। ତ ତାପରେ ଆମେ ଚିହ୍ନାଟା ପକେଇ ନେମା। ତ ବ୍ଲାଉଜ୍ ପିସ୍ ପହଲା ବୁନି ନଦେଲେ ଆର୍ ଟିକେ ଅଛେ। ତ ଭାଇମାନେ, ଦେଖିପାରୁଥିବ, ଫାଇନାଲି ମୁଇଁ ଯେନ୍ଟା ଆମର ଏଇଟା ବୁନି ସାରିନ, ଯେନ୍ ଆମର ବ୍ଲାଉଜ୍ ପିସ୍ ହେବା, ତ ହେଟା ବୁନି ସାରିନ। ତ ଦେଖିପାରୁଥିବ ଆମର ଯେନ୍ ଧୋବଟା ଯେନ୍ ପଲେଇ ଆସଲାନ, ତ ଏଠାନୁ ଆଗକେ ଦିହେଁ ହେବା। ତ ଏଥିରେ ତ ଆମର ଯେନ୍ଟା ମୁହଁ ପଡ଼ବା। ତ ଟାଇମ୍ ଦେଖିପାରବ, ମୁଇଁ ଦେଖେଇ ଦଉଛେଁ ପହଲା। ତ ଭାଇମାନେ, ଦେଖିପାରୁଥିବ, ଟାଇମ୍ ଦେଖ 9:43 ହେଇଛେ। ତ 1 ଘଣ୍ଟା ଲାଗଲା ମତେ ବ୍ଲାଉଜ୍ ପିସ୍ ବୁନବାର୍ ଲାଗି। ତ ମୁହଁ ବି ବୁନମା, ଚିହ୍ନା ପକାମା, ହେଟା କେତେ ଟାଇମ୍ ଲାଗବା ସେଟା ବି ଦେଖାମି। ଆର୍ ଇ ପାଖେ ମୋର୍ ମା ବି ଦେଖିପାରୁଥିବ ବାନ୍ଧ ରେଡ଼ି କରୁଛନ୍ ଯେନ୍ଟା ଆମର ଦିହାଁ ବୁନବାର୍ ଲାଗି। ତ ଇ ବାନ୍ଧ ଆମେ ଦିହାଁରେ ବୁନମା। ତ ଖୁଲା ଚାଲିଛେ। ଓକେ, ତ ଭାଇମାନେ, ଫାଇନାଲି ମୁଇଁ ଦେଖ ଚିହ୍ନା ପକାବାର ଷ୍ଟାର୍ଟ କରିଦେଲିନ, ଯେନ୍ ଆମର ଦାଁତି ଟେକବାର ଷ୍ଟାର୍ଟ କରିନିନ, ଦେଖିପାରୁଥିବ ଧୋବ୍ ନରି ଏନ୍ତା ମାରି ନେବ। ତ ଭାଇମାନେ, ଯେନ୍ ଚିହ୍ନା ପକା ହଉଛେ, ଇ ଚିହ୍ନା କେନ୍ତାରେ ପକା ଯାଏସି, ସେଟା ଯଦି ଚାହେଁବାରେ ଚାହୁଁଛ, ତ ଭାଇମାନେ କମେଣ୍ଟ କର, ମୁଇଁ ତମର ଲାଗି ନୂଆ ଭିଡ଼ିଓଟେ ନେଇକରି ଆସ୍ମି, କେନ୍ତା କରି ଚିହ୍ନା ପକାସନ୍। ତ ସେ ବିଷୟରେ ସବୁ ବତାମି, କେନ୍ତା ଚିହ୍ନା ପକା, କେନ୍ତା ଦାଁତି ଟେକବ, ସବୁ ବତାମି ମାନେ ଗୁଟେ ଗୁଟେ କରି। ତ ଭାଇମାନେ, ଏନ୍ତା ଯଦି ଚିହ୍ନା ପକାମି, ଏନ୍ତା ଯଦି ଭିଡ଼ିଓ ସୁଟ୍ କରୁଥିମି ହେଲେ ବହୁତ ଟାଇମ୍ ଲାଗିଯିବା। ତ ହେଥିଲାଗି ମତେ ଭିଡ଼ିଓକେ ସ୍କିପ୍ କରବା ପଡ଼ବା, ନାଇଁ ତ ମତେ ଭିଡ଼ିଓକେ ସ୍ପିଡ୍ କରବା ପଡ଼ବା। ତ ଦେଖିପାରୁଥିବ ଭାଇମାନେ, ଏନ୍ତା ଚିହ୍ନା ପକାବା ପଡ଼ସି, ଯେନ୍ ଆମର ପଟା ଥିସି, ସେ ପଟା ଟେକିରି ନ ଦାଁତି ନରି ବୋଲା ଯାଏସି, ସେ ଦାଁତି ନରି ଆମେ ନା ଲଗେଇକରି ଚିହ୍ନା ପକାବାର ପଡ଼ସି। ତ ଏତାର ବି ଫୁଲ୍ ଭିଡ଼ିଓ ନେଇକରି ବହୁତ ଜଲ୍ଦି ଆସିଯିମି ଭାଇମାନେ। ଓକେ, ତ ଭାଇମାନେ, ଏନ୍ତା ଦାଁତି ଟେକି ସାରଲା ପରେ ଭାଇମାନେ, ଯେନ୍ ଆମର ସାଧା ଯେନ୍ତା ବୁନସନ୍, ତ ମୁହୁକମ୍ ବି ଏନ୍ତା ସାଧା ଏକା ବୁନବାର ପଡ଼ସି। ଦେଖିପାରୁଥିବ, ଏନ୍ତା ସାଧା ଏକା ବୁନି ନେବ। ଯେତେବେଲେ ମୁହୁକମ୍ ପଡ଼ି ସାରବ, ଫେର୍ ତମେ ଦାଁତି ଟେକବ, ଫେର୍ ଧୋବ୍ ଗାର୍ ଦେଇକରି ଏନ୍ତା ବୁନା ଯାଏସି ଭାଇମାନେ। ଦେଖିପାରୁଥିବ ଭାଇମାନେ, ଆମର ଚିହ୍ନା ଯେନ୍ଟା ଆମର ଭାଗେ ବୁନି ସାରିନ, ଦେଖିପାରୁଥିବ। ତ ଟାଇମ୍ ବି 11 ବାଜିଗଲାନ, ତ ଟାଇମ୍ ନି ଦେଖାଏ, ଚିହ୍ନା ସରଲା ଦେଲେ ତମକୁ ଟାଇମ୍ ଦେଖାମି। ତ ଦେଖି ପାରୁଥିବ ମୋର୍ ମୁହୁଁ କେନ୍ତା ଦିଶୁଛେ। ତ ମୋର୍ ମୁହୁଁ ବେଲେ ଆମର୍ ଯେନ୍ ସମ୍ବଲପୁରୀ ଶାଢ଼ୀର ମୁହୁଁ ଯେନ୍ କହେସନ୍, ଚିହ୍ନା କହେସନ୍। ତ କେନ୍ତା ଦିଶୁଛେ କମେଣ୍ଟ ବି କରବେ। ତ ଦେଖି ପାରୁଥିବ ଭାଗେ ହେଇଗଲାନ, ଭାଗେରୁ ତ ଡେଗି ଗଲାନ। ଦେଖି ପାରୁଥିବ ଗୋଲ୍ ଫୁଲ୍ ଯେନ୍ ଆମର୍ ମଝିରେ ଫୁଲ୍ ଇଟା ଯେନ୍ ଅଛେ, ତ ଇଟା ପଡ଼ି ସାରଲାନ। ତ ବାକି ପାଖେ ଯେନ୍ ଅଛେ ଇଟା, ତ ଇଟା ପକାବାର ଅଛେ ଖାଲି। ଆଉ ଏନେ ଫାଇନାଲି ଦେଖ, ମୋର୍ ଚିହ୍ନା ଯେନ୍ ଆମର୍ ସରିଗଲା, ଦେଖି ପାରୁଥିବ ଚିହ୍ନା ମୁଇଁ ପକେଇ ସାରିଲିନ। ତ ଆଗକେ ଯେନ୍ ଧୋବ୍ କଲର୍ ଅଛେ, ତ ଏନେ ଦିହେ ବୁନା ହେବା। ତ ଡିଜାଇନ୍ କେନ୍ତା ଦିଶବା ମୁଇଁ ନି ଜାନବାର୍ ତାଲେ, ନୂଆ ଡିଜାଇନ୍ଟେ। ଆଉ ଟାଇମ୍ ବି ଦେଖି ପାରୁଥିବ ଏନେ। ତ 11 ବାଜିକରି 53 ମିନିଟ୍ ହେଇଛେ, 9 ବାଜିକରି ଆମର୍ 10 ବଜେ ମୁଇଁ ଚିହ୍ନା ଷ୍ଟାର୍ଟ କରିଥିନି। ତ ଦେଖି ପାରୁଥିବ 11 ବାଜି 54 ମିନିଟ୍ ହେଲାନ। ତ 2 ଘଣ୍ଟା ମତେ ଲାଗଲା, ଆଉ 9 ବଜେ ତ ଷ୍ଟାର୍ଟ କରାଇଛେଁ, ତ 3 ଘଣ୍ଟା ଟୋଟାଲ୍ ହେଇ ସାରଲାନ। ତ ଆର୍ କେତେ ଘଣ୍ଟା ଲାଗୁଛେ, ତ ଦେଖମା ଚାଲ। ଓକେ, ତ ଭାଇମାନେ ଦେଖ, ଚିହ୍ନା ତ ସରିଗଲାନ। ତ ଇ କଣା ଯେନ୍ ଦେଖୁଛେ, ଆମର ଯେନ୍ ଖର୍ ବୋଲସନ୍, ତ ଇଟା ଆମେ 14ଟା ବୁନବାର୍ ପଡ଼ବା, ତାପରେ ଦେଲେ ଆମର ଯେନ୍ କପଟା ହେଇପାରବା। ତ ଗୁଟେ ଏଟା ବୁନବାର୍ ମତେ ଅଧା ଘଣ୍ଟା ଲାଗ୍ସି, ଟୋଟାଲ୍ ଆର୍ 7 ଘଣ୍ଟା ଲାଗ୍ବା ଦେଲେ। ତ ଟୋଟାଲ୍ 3 ଘଣ୍ଟା ହେଇ ସାରଲାନ, ଆର୍ ଟୋଟାଲ୍ ମତେ 7 ଘଣ୍ଟା ଲାଗିଯିବା, 7 ଘଣ୍ଟା ଉପର ପଛକର ହେବା, କମ୍ ନି ହୁଏ। ତ ଭାଇନା, ଇହା ଦେଖ, ଟାଇମ୍ ବି 12 ବାଜିଗଲାନ, ମତେ ଭୋକ୍ ବି ଲାଗି ସାରଲାନ। ତ ଯୋଉ ପହଲା କାଣା ଖାଇକରି ଆସ୍ମା, ଗାଧି ପାଧି ଦେମା, ଖାଇକରି ଆସ୍ମା, ତାପରେ ଆଇଲେ ବୁନମା ଯେନ୍ ସମ୍ବଲପୁରୀ କପଡ଼ା କମ୍ପ୍ଲିଟ୍ କର୍ମା। ଦିହେଁ ବି ତମେ ଦେଖବ କେନ୍ତାରେ ବୁନା ହେସି ଆଉ ଜାନିପାରବ। ତ ଭାଇମାନେ, ଫାଇନାଲି 3 ଘଣ୍ଟା ପରେ ଭାଇମାନେ ମୋର୍ ଚିହ୍ନା ସରି ସାରଲାନ, ଯେନ୍ ଆମର୍ ଯେନ୍ ବ୍ଲାଉଜ୍ ପିସ୍ ଥିସି ହେଟା ବୁନି କରି ଭାଇମାନେ ମୁଇଁ ଚିହ୍ନା ବି ସାରିନି 3 ଘଣ୍ଟା। ତ 12 ବାଜିଗଲାନ ଭାଇମାନେ, ତ ବହୁତ ଜୋରେ ମତେ ଭୋକ୍ ବି ଲାଗଲାନ ଭାଇମାନେ। କାଁ ହେଲା, ଯୋଉ ପହଲା ଗାଧି ନେମା, ଖାନା ପିନା କରି କରି ଫେର୍ 12 ତ ବାଜିଛେ, ତ 1 ବଜେ ଆସ୍ମା, 1 ବଜେ ଫେର୍ ଷ୍ଟାର୍ଟ କର୍ମା। ଆର୍ କେତେ ଘଣ୍ଟା ଲାଗ୍ବା, ଭିଡ଼ିଓ ଲାଷ୍ଟ ତକ୍ ଦେଖ, ଜାନିପାରବ। ଯଦି ଭିଡ଼ିଓ ଭଲ୍ ଲାଗୁଛେ ହେଲେ ଭିଡ଼ିଓକେ ବି ଲାଇକ୍ କରିଦିଅ। ଓକେ, ତ ଭାଇମାନେ, ଫାଇନାଲି ମୁଇଁ ଗାଧି ଗୁଧା କରି ଖାଇ କରି ରେଡ଼ି ହେଇଗଲି ନା, ଦେଖି ପାରୁଥିବ। ଆର୍ ଟାଇମ୍ ବି ପହଲା ତମକେ ଦେଖେଇ ନଉଛେ କେତେ ବାଜିଲାନ। ତ ଟାଇମ୍ ଦେଖି ପାରୁଥିବ, ମୋବାଇଲ୍ ଅନ୍ କରିଦେନେ, 12 ବାଜିକରି 58 ମିନିଟ୍ ହେଲାନ। ତ ଟୋଟାଲ୍ 1 ବାଜିଗଲାନ ଭାଇମାନେ। ତ 1 ବଜେ ଷ୍ଟାର୍ଟ କର୍ମା ଦିହେ ବୁନବାର୍, ତ କେତେ ଘଣ୍ଟା ଲାଗ୍ବା ସେଟା ବି ଦେଖବାର୍ ପାଇବ। ତ ଭିଡ଼ିଓ ଲାଷ୍ଟ ତକ୍ ଦେଖ। ଓକେ, ତ ଭାଇମାନେ, ଫାଇନାଲି ଦେଖ, ଚାରଟା କଣା ମୁଇଁ ବୁନି ସାରିନି, ଯେନ୍ ଘରି ମୁହଁ କହେସନ୍, ତ ସେ ଘରି ମୁହଁ କମ୍ପ୍ଲିଟ୍ କରି ସାରିନ। ତ ଆର୍ ଡିଜାଇନ୍ ବି ଦେଖି ପାରୁଥିବ ମାନେ କେନ୍ତା ଦିଶୁଛେ, କମେଣ୍ଟ କର ଭାଇମାନେ। ତ ଏଟା ନୂଆ ହେଇକରି ଡିଜାଇନଟା ବାହାରିଛେ, ନୂଆ ହେଇକରି ବୁନୁଛେ। ତ ଟାଇମଟା ବି 3 ବାଜିଗଲାନ ଭାଇମାନେ, ଚାରଟା କଣା ସରିଗଲା ଆଉ 3 ବି ବାଜିଗଲାନ। ଓକେ, ତ ଭାଇମାନେ, ଦେଖି ପାରୁଥିବ 5:30 ହେଇଗଲାନ, ଆର୍ କଣା ବି ଇଟା ଅଛେ ଦେଲେ, ଯେନ୍ ଖର୍ ବଲସନ୍ ଅଛେ ଦେଲେ, ଆର୍ ଦୁଇଟା ଖର୍ ବି ଲାଗ୍ବା ଦେଲେ। ତ ଦେଖି ପାରୁଥିବ ବେଲ୍ ବି ବୁଡ଼ି ଗଲାନ ଏ ପାଖେ। ଦେଖି ଦେଖ, ପୁରା ଯେନ୍ ଆମର ବାହାର ଏରିଆ ଟିକେ ଦେଖି ଦେଖ ଲୁକ୍। ତ ଦେଖି ପାରୁଥିବ ଭାଇମାନେ, ପୁରା ବେଲ୍ ବି ବୁଡ଼ି ଗଲାନ, ଲୁକ୍ କେନ୍ତା ଅଛେ ଦେଖ, କମେଣ୍ଟ କର। ଓକେ, ତ ଭାଇମାନେ, ଟାଇମ୍ ପହଲା ଦେଖିନି ହୁଏ କେତେ ଅଛେ, ଦେଖି ପାରୁଥିବ ଭାଇମାନେ। ତ ଏନ ମୁହଁରେ ଉଲ୍ଟା ଦିଶୁଛେ, ପଛେ ବ୍ୟାକ୍ କ୍ୟାମେରା କରି ଦେଖିଦେମି, 6 ବାଜିଲାନ। ତ 6:19 ହେଇଗଲାନ ଭାଇମାନେ। କାଁ ହେଲା ଦେଖ, ଲାଇନ୍ ବି ପଲେଇଛେ, ଲାଇନ୍ ନି ଆସବାର, ଅଧା ଘଣ୍ଟା ହେଇଗଲାନ, ଲାଇନ୍ ପଲେଇଗଲାନ। ତ ଦେଖି ପାରୁଥିବ ପୁରା ଅନ୍ଧାର ହେଇଗଲାନ। ତ ଚ୍ୟାଲେଞ୍ଜଟା ତ ଅଧୁରା ରହିଯାଉଛେ, କାଁ ହେଲା ଲାଇନ୍ ପଲେଇଗଲା, ତ କରେଣ୍ଟ ନି ଆସବାର। ତ ଯେତେବେଲେ ଆସବା ଇଠାନୁ କଣ୍ଟିନ୍ୟୁ କରବା, ଆର୍ 2 ଘଣ୍ଟା ମୋର୍ କାମ୍ ଅଛେ। ତ ଦେଖି ପାରୁଥିବ ସେ ଯେନ୍ କଣା ବି ତମକୁ ଦେଖେଇଥିନି, ଆର୍ ପାଞ୍ଚଟା ଥିଲା। ତ ଭାଇନା, ଆର୍ ଦୁଇଟା କଣା, ଚାରଟା କଣା ଅଛେ, ଯେନ୍ ଖର୍ କହେସନ୍, ଚାରଟା ଖର୍ ଅଛେ। ତ ଆର୍ 2 ଘଣ୍ଟା କାମ୍ ଖାଲି ଅଛେ। ତ ଲାଇନ୍ ଆସଲା ପରେ ଦେଖମା। ତ ଇହା ଯାଉଛୁ ଆମେ ଚାଉମିନ୍ ଖାଇ ଭାଇ ସାଙ୍ଗେ। କାଣା କର୍ମା ଭାଇନା, ଦେଖ, ଲାଇନ୍ ତ ପଲେଇଗଲା ଭାଇନା, ବେଲ୍ ବୁଡ଼ିଗଲା, ଲାଇନ୍ ପଲେଇଗଲା, ଅନ୍ଧାର ହେଇଗଲା, ତ କପଡ଼ା ବୁନା ବି ରହିଗଲା। ଯଦି ଲାଇନ୍ ଆସଲା ପରେ ଭାଇନା କଣ୍ଟିନ୍ୟୁ କର୍ମା, ତ ବୁନମା। ଆର୍ 2 ଘଣ୍ଟା ଖାଲି କାମ୍ ଅଛେ, ସେ 2 ଘଣ୍ଟା କାମ୍ କରି କରି ତମକୁ ଭିଡ଼ିଓଟା ବନାମି ଦେଖମି ଆର୍ କମ୍ପ୍ଲିଟ୍ କର୍ମି ଭାଇନା। ତ ରହିଯାଇଛେ, ଲାଇନ୍ ପଲେଇଲା ନାହେଲା ତ ଏବେ କପଡ଼ା ବି ହେଇଯାଇଥିତା ନା, ଆର୍ 2 ଘଣ୍ଟା ବୁନିଥିଲେ ଆମର୍ କପଡ଼ା ଯେନ୍ଟା ହେଇଯାଇଥିତା, 8 ବଜେ ତକ୍ ଆମର୍ କପଡ଼ା ପୁରାପୁରି ହେଇଯାଇଥିତା। ତ ତ ଭାଇ ମାନେ, ଏବେ ମୁଁ ବାହାରିଛେଁ ଚାଉମିନ ଖାଇ। ତ ଭାଇ ସାଙ୍ଗେ ଯାଉଛୁଁ, ଚାଉମିନ ବି ଖାଏମୁ, କେନ୍ତା ଖାଏମୁ ସେଟା ବି ତମକୁ ଦେଖବାର୍ ମିଲବା। ଭିଡ଼ିଓ ଲାଷ୍ଟ ତକ୍ ଦେଖ, ଯଦି ଭିଡ଼ିଓ ଭଲ୍ ଲାଗୁଛେ ଭିଡ଼ିଓକେ ବି ଲାଇକ୍ କରିଦିଅ। ଓକେ, ତ ଭାଇ ମାନେ ଦେଖିପାରୁଥିବ, ଭାଇ ସାଙ୍ଗେ ବାହାରି କରି ବାଇକ୍‌ରେ ଚାଉମିନ ଖାଇ। ତ ଯୋଉ ଆମର୍ ଗାଁରେ ତ ଚାଉମିନ ମିଲେ, ତ 2 କିଲୋମିଟର ଯିବାର୍ ପଡ଼ବା ଚାଉମିନ ଖାଇବାର୍ ଲାଗି ହେଲେ। ତ ପ୍ରିୟା ବି ଇନ ଅଛେ, ଦେଖୁଛେ, ଦେଖିପାରୁଥିବ। ହାଏ ପ୍ରିୟା। ତ ଯୋଉ ଚାଉମିନ ଖାଇକରି ଆସ୍ମା, ତାପରେ ଭିଡ଼ିଓଟା ବନାମା ଆଗକେ। ଦେଖିପାରୁଥିବ ମାନେ, ଚାଉମିନ ଦୁକାନରେ ବି ଲାଇନ୍ ନାଇଁନ, କାଁ ହେଲା ଇ ଗାଁରେ ବି ଲାଇନ୍ ନାଇଁନ, ପଲେଇ ଯାଇଛେ। ତ ଗୁଟେ ଲାଇନ୍ ହେ ଇ ଗାଁରେ ବି ଆର୍ ଆମର୍ ଗାଁରେ ବି। ଦେଖିପାରୁଥିବ ଭାଇନା, ଲାଇନ୍ ବି ପୁରା ଏବେ ତକ୍ ନି ଆସ୍ବାର୍ ତାଲି, ମୋର୍ କପଡ଼ା ବୁନା ବି ରହିଗଲା। ତ ଚାଉମିନ ବି ଆସିଗଲା ଘରକେ, ଦେଖିପାରୁଥିବ ଚାଉମିନ। ଦୁଇଟା ଜାଗାରେ ଚାଉମିନ ଅନା ହେଇଛେ। ଓକେ, ତ ଲାଇନ୍ ବି ନିନ, ଦେଖିପାରୁଥିବ ପୁରା ଆମର୍ ଘର୍ ପୁରା ଅନ୍ଧାର ହେଇଗଲାନ। ଦେଖିପାରୁଥିବ ଭାଇ, ମୋର୍ ପାଖେ ଏବେ ଚାରିଟା କଣା ଅଛେ ତାଲି। ତ କାଲି ତ ରାତି ଲାଇନ୍ ପଲେଇଗଲା, ନି ଆସ୍ଲା ଟୋଟାଲି, 9 ବଜେ ତଲେ ଆସ୍ଲା। ତ ହେଥିଲାଗି ମୁଇଁ କପଡ଼ା ବୁନି ନି ପାରନି। ଦେଖିପାରୁଥିବ, ଏଇ ଯେନ୍ ଆମର୍ ଚାରିଟା କଣା ଅଛେ, ଯେନ୍ ଖର୍ କହେସନ୍, ଚାରିଟା ଖର୍ ଅଛେ ଆର୍ 2 ଘଣ୍ଟାର କାମ୍ ରହିଗଲା। ତ ଲାଇନ୍ ଥିଲେ ତ 2 ଘଣ୍ଟାକେ ହେଇଯାଇଥିତା, 8:30-9 ବଜେ ତକ୍ ହେନ୍ତା ହେଇଯାଇଥିତା। ତ 6 ବଜେ ଏକା ଲାଇନ୍ ପଲେଇଗଲା, 8 ବଜେ ତକ୍ ମୋର୍ କପଡ଼ା ହେଇଯାଇଥିତା ଏକା। ସେ 9 ଘଣ୍ଟାରେ ମୁଇଁ ଯେନ୍ କହିଥିଲି, ସେ 9 ଘଣ୍ଟାରେ ଏକା ଦିହେଁଟା ବୁନି ସାରିଥିତି। ତ ଦେଖିପାରୁଥିବ, ଆର୍ ଚାରିଟା କଣା ରହିଗଲା। ତ ଇହାଦେ ଚାରିଟା କଣା ଆମେ ବୁନ୍ମା, ଆଉ କେତେ ଘଣ୍ଟା ଲାଗ୍ବା ତମକୁ ଟାଇମ୍ ବି ପହଲା ଦେଖେଇ ନଉଛେଁ। ଓକେ। ହ୍ୟାଲୋ ସାଙ୍ଗମାନେ, ଗୁଡ୍ ମର୍ଣ୍ଣିଂ। ଫେର୍ ଥରେ ଗୁଡ୍ ମର୍ଣ୍ଣିଂ। କାଁ ହେଲା କି ଦେଖ, ଗୁଟେ ଭିଡ଼ିଓରେ ଦୁଇଥର ଗୁଡ୍ ମର୍ଣ୍ଣିଂ କହେବାର୍ ପଡୁଛେ। ତ କାଲି ତ ଲାଇନ୍ ପଲେଇଗଲା, ନି ଆସ୍ଲା, ତ ହେଥିଲାଗି କପଡ଼ା ବୁନି ନି ହେଲା, 2 ଘଣ୍ଟାର କାମ୍ ଥିଲା। ତ ଦେଖିପାରୁଥିବ, ଯେନ୍ କଣା ଅଛେ ଆର୍ ଚାରିଟା କଣା ଅଛେ, ତ ଇ ଗୁଟେ କଣା କେତେ ଟାଇମ୍ ଲାଗ୍ସି ହେଟା ତମକୁ ଲାଇଭ୍ ପୁରା ଦେଖାମି। ଗୁଟେ କଣା ଅଧା ଘଣ୍ଟା ସାରି ଦେଖାମି। ତ ଟୋଟାଲ୍ ଭାଇମାନେ ଆମକୁ 14ଟା କଣା ବୁନବାର୍ ପଡ୍ସି। 14ଟା କଣାକେ ଭାଇମାନେ ଆମେ 7 ଘଣ୍ଟା ଲାଗୁଛେ। ତ ପହଲା ଆମେ 3 ଘଣ୍ଟା ବୁନିଥିନା, ଯେନ୍ ଆମର୍ ମୁହଁ ଆର୍ ପନ ଯେନ୍ ବୁନିଥିନା, ତ ଯେନ୍ ବ୍ଲାଉଜ୍ ପିସ୍ ଆରୁ ଯେନ୍ ମୁହଁ ବୁନା ହେଇଥିଲା, ହେଟା ବୁନା ହେଇଥିଲା 3 ଘଣ୍ଟା। ଆଉ ଏଇଟା ଯେନ୍ ଆମେ 7 ଘଣ୍ଟାରେ କମ୍ପ୍ଲିଟ୍ କରବାର୍ ଥିଲା, ତ ଅଧା ରହିଗଲା। ତ ଆର୍ 2 ଘଣ୍ଟା ମତେ ଲାଗ୍ବାର୍ ଅଛେ। ତ ପହଲା ଟାଇମ୍ ଦେଖି ଦେଖ କେତେ ବାଜିଛେ, ମୁଇଁ ସକାଲୁ ଏଇଟା ଉଠିକିରି ଆସ୍ଲିନ। ତ ଦେଖିପାରୁଥିବ ଟାଇମ୍। ତ ଟିକେ ଲାଇଟ୍ ନି ଆସ୍ବାର୍, ତ ମୁଇଁ ବ୍ୟାକ୍ କ୍ୟାମେରା କରି ପହଲା ଦେଖେଇ ଦଉଛେଁ, ଆର୍ କଣା ବି ଆର୍ କେତେଟା ଅଛେ ତୁମକୁ ଲାଇଭ୍ ପୁରା ଦେଖେଇ ଦଉଛେଁ। ଓକେ, ତ ଭାଇନା ଦେଖ, ଟାଇମ୍ ପହଲା ଦେଖ, ଦେଖିପାରୁଥିବ ଭାଇନା, 7 ବାଜିକରି 34 ମିନିଟ୍ ହେଲା, ବେଲା 7:30 ହେଲା ସାରିଲାନ। ତ 8:30, 9:30 ତକ୍ ମୋର୍ କପଡ଼ା ଯେନ୍ କମ୍ପ୍ଲିଟ୍ ହେଇଯିବା ଭାଇନା। ତ ଟାଇମ୍ ଦେଖିପାରଲ ଭାଇନା, କଣା ତ ଆର୍ ଚାରିଟା ଅଛେ ଦେଖିଦେଲ। ଆର୍ ଯେନ୍ ଲାଇଭ୍ ତମକୁ ଦେଖାମି ଯେନ୍ ଗୁଟେ କଣା ଅଛେ, ତ କେତେ ଟାଇମ୍ ଲାଗୁଛେ ଦେଖିପାରୁଥିବ, 7:34 ହେଇଛେ। ଇହାଦେ ମୁଇଁ ଲଗାମି, ଜଷ୍ଟ ବୁନମି, ଆଉ କେତେ ଟାଇମ୍ ଲାଗ୍ବା ତମକୁ ପୁରା ଦେଖାମି। ଓକେ। ଦେଖିପାରୁଥିବ ଭାଇନା, ଟାଇମ୍ ଦେଖ, 8 ବାଜିଲାନ ଆର୍ 5 ମିନିଟ୍ ଅଛେ। ତ ଏଇଟା ବାହାର କରି ପହଲା ଦେଖେଇ ଦଉଛେ। ଆର୍ କେତେ ଅଛେ ଦେଖିପାରୁଥିବ, ଆର୍ ଟିକେ ଅଛେ ନା, 5 ମିନିଟ୍ ବି ଏଇଟା ସରିଯିବା। ତ ଟାଇମ୍ ବି ଦେଖି ଦେଖ, 8 ବାଜିଲାନ ଆର୍ 5 ମିନିଟ୍ ଅଛେ। ତ 7:35କେ ଲଗା ହେଇଥିଲା। ଦେଖିପାରୁଥିବ ଭାଇ, ଟାଇମ୍ ପୁରା 8 ବାଜି 5 ମିନିଟ୍ ହେଲା। ଆଉ ଏ ପାଖେ ମୋର୍ ଏଇଟା ସରିଗଲାନ, ବାହାର କରିଦେଉଛେ। ଦେଖିପାରୁଥିବ, ପୁରାପୁରି ଏଇଟା ଖତମ୍ ହେଇଗଲା। ଆଉ ଟାଇମ୍ ବି ଦେଖ, 8 ବାଜିକରି 5 ମିନିଟ୍, ପୁରାପୁରି ଅଧା ଘଣ୍ଟା। ଓକେ, ତ ଭାଇମାନେ ଦେଖିପାରୁଥିବ, ଯେନ୍ ଆମର୍ ଚିହ୍ନାଟା ପଲେଇ ଆସ୍ଲାନ, କଲର୍ କଲାଟା, ତ ଇନକେ ଆସ୍ଲେ ଆମେ ପନତ୍ ବୁନି ପାର୍ମା। ତ ପନତ୍ ବୁନି ସାରିଲା ପରେ କାଟିଦେମା ଭାଇମାନେ। ଦେଖିପାରୁଥିବ, ଆର୍ କେତେ ଅଛେ, ଖାଲି କାଁଡ଼େ ଅଛେ ବୁନବାର୍ ଲାଗି। କାଁଡ଼େ ବୁନି ସାରିଲା ପରେ ଭାଇନା ଆମର୍ ଯେନ୍ କପଡ଼ା ହେଇଯିବା। ତ ଟାଇମ୍ ତ ଏବେ 9:30 ହେଇଗଲାନ, କାଁ ହେଲା ଯେ ଆମେ ଭାତ୍ ଖାଇ ଯାଇଥିନି, ବୋଇଲେ ବାସି ଭାତ୍ ଖାଇ ଯାଇଥିନି, ହେଥିଲାଗି ଅଧା ଘଣ୍ଟା ଫେର୍ ଲେଟ୍ ହେଇଗଲା। ତ ଦେଖିପାରୁଥିବ। ଓକେ, ତ ଭାଇମାନେ ଦେଖ, ଆମର୍ କପଡ଼ା ଯେନ୍ ହେଇଗଲାନ, ଦେଖିପାରୁଥିବ, ଏଇଟା ଯେନ୍ ପୁରା ଚିର୍ ବି ପଡ଼ି ସାରିଲାନ। ଆର୍ ଟାଇମ୍ ବି ଦେଖ ଭାଇମାନେ, କିଛି ବି ମୁଇଁ ହେରା ନି କରି। ଦେଖ, ଆଜିକା 2 ତାରିଖ ଯେନ୍ ଅଛେ, 2 ସେପ୍ଟେମ୍ବର, ଦେଖିପାରୁଥିବ, ପୁରା ଜୁମ୍ କରିଦଉଛେଁ। ତ ଦେଖିପାରୁଥିବ, 2 ସେପ୍ଟେମ୍ବର। ଓକେ, 1 ସେପ୍ଟେମ୍ବର ବୁନା ହେଇଥିଲା, କାଁ ହେଲା, ଲାଇନ୍ ତ ପଲେଇଗଲା କାଲି ରାତି, ହେଲେ ବୁନି ନି ହେଲା। ଉପରେ ନୋଟିଫିକେସନ୍ ଦେଖେଇ ଦଉଛେଁ, ଲକ୍ କରିଦଉଛେଁ ମୋବାଇଲ୍କେ। ଓକେ, ଦେଖ, 10:05 ହେଇଛେ, ଦେଖିପାରୁଥିବ, 10:05 ହେଲା। ତ 9:30ରେ କପଡ଼ା ହେବାର୍ କଥା। ତ କାଁ ହେଲା, ଅଧା ଘଣ୍ଟା ବି ମୁଇଁ ଚାହା ପାଏନ୍ ପିବାର୍ ଲାଗି ଫେର୍ ପଲେଇଗନି, ହେଥିଲାଗି କପଡ଼ା ହେଇ ନି ପାରଲା। ତ ଇହାଦେ ଆମେ କାଟ୍ମା। ତ ଫାଇନାଲି ଭାଇମାନେ, ମୋର୍ ଯେନ୍ କପଡ଼ାଟା ହେଇଗଲା, ଦେଖିପାରୁଥିବ, ଏବେ ବ୍ଲେଡ୍ ଧରି, ମାନେ ବ୍ଲେଡ୍ ଇନ କଟାଯିବା କପଡ଼ାଟା। ତ ଏନ୍ତା ହିସାବେ ଦେଖ ଭାଇମାନେ, ଯେନ୍ ବୁନି ସାରିଲା ପରେ, ପନତ୍ ବୁନି ସାରବ, ପନତ୍ ବୁନି ସାରିଲା ପରେ ତ ଏନ୍ତା କଟା ପଡ଼ବା। ତ ମୁଇଁ ଆର୍ ଟିକେ ବୁନବାର୍ କଥା ପନତ୍, କାଁ ହେଲା କି ମୋର୍ ପାଖେ ଖର୍ ନାଇଁନ, ତ କଣା ଯେନ୍ ନାଇଁନ, ତ ଗୁଢ଼େ ନି, ହେଥିଲାଗି ମୁଇଁ ଏତେକା ବୁନିକରି ନ କପଡ଼ା କାଟି ଦଉଛେଁ। ଫାଇନାଲି ଦେଖ ଭାଇମାନେ, ମୋର୍ ଯେନ୍ କପଡ଼ା ହେଇଗଲା, ଇହାଦେ କାଟି ସାରିନି। କାଟି ସାରିଲା ପରେ ଇହାଦେ ମାନେ ଉପରକେ ଟେକିକରି ସବୁ କପଡ଼ାଟା ଇ ଥୁଣ୍ଡୁ ବାହାର କରବା ପଡ଼ବା। ତ ଭାଇ ଏନ୍ତା ଘିଚି ଘିଚି ତୁମ ସବୁ ବାହାର କରବା ପଡ଼ବା। ଆଉ ତ ଡିଜାଇନ୍ ତ ଦେଖିପାରୁଥିବ ଭାଇମାନେ, କେନ୍ତା ଦିଶୁଛେ କମେଣ୍ଟ କରବା ଭାଇମାନେ। କପଡ଼ା ବୁନାରେ ଭାଇମାନେ ବହୁତ ମେହନତ ଅଛେ ଭାଇମାନେ। ତ ଏନି ଟାଇମ୍ ବସିକରି ଏନି ଟାଇମ୍ କାମ୍ କରବା ପଡ଼ସି। ଘଣ୍ଟେ 2 ଘଣ୍ଟା ଯଦି କେହିଁ ପଲେଇ ଯିବ ବୋଲେ ଭାଇମାନେ ସେ କପଡ଼ାଟା ନାଇଁ ହୁଏ। ତ ଏନି ଟାଇମ୍ ତମେ ବସିକରି କାମ୍ କରବା ପଡ଼ସି, ନାଇଁ ତ କପଡ଼ା ବୁନା ନି ହୁଏ। ତ ଆଜିର୍ ଭିଡ଼ିଓ ତମକୁ କେନ୍ତା ଲାଗଲା, ପ୍ଲିଜ୍ କମେଣ୍ଟ କରି କହିଦିଅ। ଯଦି ଭିଡ଼ିଓଟା ଭଲ୍ ଲାଗଲା, ଭିଡ଼ିଓକେ ଲାଇକ୍ କରିଦିଅ, ଚ୍ୟାନେଲ୍କେ ଯଦି ନୂଆ ହେଇକରି ଅଛେ ବି ଚ୍ୟାନେଲ୍କେ ସବସ୍କ୍ରାଇବ୍ କରିନିଅ। ତ ଆଜିର୍ ଭିଡ଼ିଓ ଲାଗି ମୁଇଁ ରହିଲି, ଜୟ ମା ସମଲେଇ, ବାଏ।